ଲେଡିଜ୍ ପାର୍ଟିକେ ବ୍ୟାନ୍ କରାଯାଉ, ଲେଡିଜ୍ ପାର୍ଟି ଏନ୍ତା କରୁଛନ୍, ସମସ୍ତଙ୍କୁ କୁହାଯାଉଛେ। ଆମେ ବି ଆଗରୁ ଏନ୍ତା କୀର୍ତ୍ତନ ନି କରୁଥି, ବର୍ତ୍ତମାନ ବି ଯେନ୍ କୀର୍ତ୍ତନ କରୁଛୁଁ, ଏଟାକେ ଭେସଡ଼ାମି କୀର୍ତ୍ତନ ନି କୁହାଯାଏ। ଆଉ ଯେନ୍ ଦୁଇ ତିନିଟା ଗୀତ ଗାଉଛନ୍, ଆମର୍ ସାଥ ନିଭାନା ସାଥିଆ ହେଲା, କି ଆମର୍ ବିନ୍ ତେରେ ଦିଲ୍ ମାନେ ନା, ଆମର୍ ଓହୋରେ ଓହୋରେ, ଏନ୍ତା ଯେନ୍ ଗୀତ ମାନେ ଅଛେ, ଯେନ୍ଟା କି କୀର୍ତ୍ତନର କିଛି ଭାବ ନାଇନ, ଇ ଜିନିଷ ମାନେ ନାଇଁ ଗଲା। ଲୋକଙ୍କର ଫରମାଇଶ ଯେତେବେଲେ ଆସୁଛେ, ସେଟା ପୂରା କରବାର୍ ଲାଗି ବାଧ୍ୟ। ଲୋକ କହୁଛନ୍, ନାଇଁ, ଆମେ ତମକୁ ଓହୋରେ ଓହୋରେ ଦେଖିକରି ଡାକିଛୁଁ। ମୁଇଁ ଗାଇଥିଲି ଓହୋରେ ଓହୋରେ, ସାଥ ନିଭାନା ସାଥିଆ ବି ମୁଇଁ ଗାଇଥିଲି। ଯେନ୍ ଯେନ୍ ଡିସ୍କୋ ହେଇଯାଉଛେ, ଏ ଡିସ୍କୋ ବନ୍ଦ କରି କରି କୀର୍ତ୍ତନ କି କୀର୍ତ୍ତନ ହିସାବେ କଲେ ବହୁତ ବଢ଼ିଆ ହେତା। ଯେନ୍ ମାନେ କି ଅଶ୍ଳୀଳ ଭିଡ଼ିଓ ବୋଲି କହୁଥିଲେ, ସେହି ଆଜ୍ଞା ମୁଁ ମାଗୁଛେ ମୁଇଁ ଆନ୍ସର, କି ଅଶ୍ଳୀଳ ଭିଡ଼ିଓ ବୋଇଲେ କାଣା? ତାମାନେ ଅଶ୍ଳୀଳ ଭିଡ଼ିଓ କାହା କୁହାଯାଏସି, ସେହି ପ୍ରୁଫଟା ଆମକୁ ଦଉନ୍। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ମସ୍ତ ବାଲା ବ୍ଲଗ୍ରେ। ତ ଫ୍ରେଣ୍ଡସ୍, ଇହାଦେ ଯାଉଛେଁ ମୁଇଁ ସରଗିବାହାଲ ନିକେ। ଆଜି ସରଗିବାହାଲରେ ଗୁଟେ ସ୍ପେଶାଲ ଜିନିଷଟେ ଅଛେ, ଯେନ୍ଟା କି ଲେଡିଜ୍ କୀର୍ତ୍ତନର ମିଟିଂଟେ ଅଛେ, କୀର୍ତ୍ତନ ଧାରାର। ବେଲେ ଲେଡିଜ୍ କୀର୍ତ୍ତନ ବାବଦରେ ଯେନ୍ ବେଶୀ ବେଶୀ କଥା ମାନେ କହୁଛନ୍, ଆଜି ସେଟା ଦେଖାମି ବସ୍ ଆପଣମାନଙ୍କୁ। ଇ ଜାଗାରେ ହେବା ପଛେ କୀର୍ତ୍ତନ ଧାରା। ତ ଏବେ ସ୍କୁଲନ ମିଟିଂ ହେବା, ସ୍କୁଲ ନିକେ ଯାଉଁ, ସେନ ମିଟିଂ ଟିକେ ଦେଖିଦେମା, ଆଉ ତାପରେ ଆସିକରି ପଛେ କୀର୍ତ୍ତନ ଧାରା ଦେଖମା। ଆପଣମାନଙ୍କର ଯେନ୍ କମେଣ୍ଟ ଅଛି, ତୁମର ସାଙ୍ଗମାନେ କେନ୍ତା ନି ଆସବାର୍ ନ ବ୍ଲଗ୍ରେ ବୋଲିକରି, ଇଥର ଲାଗି ଏକା ଦେଖ। ଦିବ୍ୟ ସାଙ୍ଗେ ତ ଆମେ କିନ୍ଦ୍ରା କୁନ୍ଦ୍ରି ଟିକେ କରୁଛୁଁ, ବାକି ରବି ଭାଇକେ ଦେଖ ଭାଇ, ଇଟା ଖୁଲିଦେଲା ତାର କ୍ଲିନିକ୍। ଓଏ ହୋଏ। ହଁ, ଟ୍ରିଟମେଣ୍ଟ କରବାର୍ ଲାଗି। ବହୁତ ଦିନ ପରେ ରବି ଭାଇ ସାଙ୍ଗେ ଭେଟ ପଡୁଛୁଁ, ଆଉ କେନ୍ତା ଫେର୍ ଭେଟ ପଡୁଛୁଁ ଦେଖ। ଇ କଲ୍ କରେ, ଆ ବୁଲିମା, ବୁଲିମା ବୋଲିକରି, ଆଉ ଦେଖ ଭାଇ, ଇହାଦେ କ୍ଲିନିକ୍ ଖୁଲିକରି ବସିଛେ। ଏ ହୋ। ଇ କମାନିରେ ଅଛି, ଆମେ କିଛି ନି। ମୁଇଁ ଇଟା ଦେଖ, ତାର ଆଗାଡ଼କେ ସେ ଚୌକିରେ ବସିଛେ, ମୁଇଁ ଛାଡ଼ି ବ୍ଲଗର ପଛରେ ଘର ଫାଲେ ବନେଇ ଦେଲା ନ, ଦେଖ। କି ମୁଇଁ ବନେଇ ଯାଏ? ହଏ। ଇଏ। ଆଉ ଇହାଦେ କେନ୍ତା ବୋଲୁଛେ? ଶୁଣ ତ, ଇମାନେ ଡକ୍ଟର ବନଲେ, ମୁଇଁ ପେସେଣ୍ଟ ବନିଛେଁ। ପେସେଣ୍ଟ ବି ବନି ନି ପାରବେ, କହ ତ। ଏ ଭାଇ, ମତେ ସେ ଝୁକ୍ ଝୁକ୍ ଟିକେ ଦେଖ ତ ଟିକେ। ମୁଇଁ ଶିଖିନି ନା, ତାକର୍ ନ ରହି ରହି। ହେନ୍ତା ହେ। ଇହାଦେ ଆସିଛ ନା ରହି ରହି ପରେ ଭାଇ। ଚାଲ। କାଗଜଟେ ଦିଅ, କାଗଜଟେ ଡଟ୍ଟେ ଦିଅ, ଜଲଦି। ଇନକେ ନି ଠଟନ୍, ଇନକେ ଠଟନ୍, ଉପରକେ ଟିକେ। ଜୟ ଜାନବ। କେନକେ ଠଟଉଛନ୍ ଦେଖ। ଏ ପେଟକେ ଠଟାସନ୍ ବୋ। ପେଟକେ ଠଟାସନ୍। ଡାକ୍ତର ତମେ। ଝାଡ଼ା ଅଛି, ପେଟ ଗୁଡ଼ି ଗୁଡ଼ି କରାଲା, ଶୁଣବା। ତମେ ୟାକୁ ଦିଅ, ଧର, ଧର। ହଁ। ଡାକ୍ତର ତମେ କି ମୁଇଁ? ବସ, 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 ବସବାର ପଡ଼ବା। ଇମାନେ ଦେଖେଇ ନି ହେବା, ମରି ଯିମି ନ ମୁଇଁ। ଇନକେ ଥୁଇସନ୍ ରେ ବୁଆ। ଡାକ୍ତର କିଏ? ହଁ, ଚାଲ। ଆଉ ଇନର୍ ଲୋକେସନ୍ ଟିକେ କହିଦେ, ଯେନ୍ଟା କି ଯେ ଯେ ଟ୍ରିଟମେଣ୍ଟ ହେଇପାରବେ, ଇ ପାଖର୍ ପାଖର୍ ଯେ ଯେ ବି ଦେଖୁଥିବେ ନା ବ୍ଲଗ୍, ସେମାନେ ଆସିପାରବେ ତୋର୍ ନିକେ, ଜାନି ବି ପାରବେ। ତ ଇନର୍ ଲୋକେସନ୍ ଟିକେ କହିଦେ। ସରଗିବାହାଲ ବଡ଼ଦାଣ୍ଡ ଛକରେ ଅଛି। ଆଉ ଏନ୍ତା ସାଇଡ୍କେ ଦେଖଲେ ଦେଖ, ଇଟା ତାକର୍ ଘର୍ ଏ, ଯେନ୍ଟା କି ହିଆଡ଼ୁ ଯାଏସନ୍, ଆଉ ଇନ ହିଁ ଖୁଲିଛେ କ୍ଲିନିକ୍। ଇନକେ ଆସଲେ କି ଆରାମସେ ଜାନି ପାରବ ଏକା ଭାଇ, ପୁରା ଫଟ୍ କରି ଜାନି ପାରବ। ବୋଲେ କ୍ୟାନ୍ସର ସ୍ପେଶାଲିଷ୍ଟ ବୋଲଛେ। ଇ ପଇଁରସି ଏ। ସବୁଟା ଥଣ୍ଡା, ଜର୍, ଝାଡ଼ା, ଝୁଡ଼ି, ପେଟ୍ ଚିଆ ସବୁ। ମେଡିସିନ ସ୍ପେଶାଲିଷ୍ଟ। ଚାଲ ଭାଇ, ସ୍କୁଲକେ ଯିମା। ଆଉ ଷ୍ଟାର୍ଟ ଏକା ହେଇଗଲାନ। ଦେଖ, ବକ୍ସ ବାଜୁଛେ। ଇଟା ହଉଛେ ଆମର୍ ସ୍କୁଲ, ଯେନ୍ଟା କି ମୁଇଁ ପୁରା ଛୁଆ ବେଲୁ ଇନ ହିଁ ବଡ଼ ହେଇଛେଁ। 2 କ୍ଲାସ୍ ନୁ ମୁଇଁ ପଢ଼ିଛେଁ ମେଟ୍ରିକ୍ କ୍ଲାସ୍ ତକ୍। ଦେଖ, ଆଦିବାସୀ ଉଚ୍ଚ ବିଦ୍ୟାଳୟ ସରଗିବାହାଲ। ତ ଇ ସ୍କୁଲରେ ହିଁ ମୁଇଁ ପଢ଼ିଛେଁ 2 କ୍ଲାସ୍ ନୁ ମେଟ୍ରିକ୍ ତକ୍। ଚାଲ, ଭିତରକେ ଯିମା। ସବୁ ଧସ୍କା ଧୁସ୍କି କରି ନା ଚେଞ୍ଜ ହେଇଯାଇଛେ, ଏବେ ପୁରା ଫୁଲ୍ ଚେଞ୍ଜ ହେଇଯାଇଛେ। ମୁଇଁ ଯେବେ ଦିନେ ପର୍ସନାଲ୍ ଆସ୍ମି, ଆଉ ଆମେ ସାଙ୍ଗମାନେ ବି ସଭେ ଆସ୍ମୁ, ଆଉ ଏଇଟା ଟୁର୍ଟେ ଦେମି, କେନା କେନ ଆମର୍ କ୍ଲାସ୍ ଥିଲା, ଆମେ କେନା ପଢ଼ୁଥିନୁ, କେନ୍ ଜାଗାରେ କେନା ଥିଲା, କେନା ଚେଞ୍ଜ ହେଇଯାଇଛେ, ସେଟା ମୁଇଁ ଆପଣଙ୍କୁ ଦେଖାମି ବସ୍। ବାକି ଆଜି ଟିକେ ହାଲକା ହାଲକା ଖାଲି ଦେଖେଇଦେଲି, ଆଜି ଟିକେ ଦେଖେଇ ନି ହୁଏ, ନି କେଁ? ତାଙ୍କର ଶରୀର ବହୁତ ଅସୁସ୍ଥ। ସେ ନି ଭାବି ଯେ ମୁଇଁ ଅତିଥି ହେମି ବୋଲିକରି ଆଏଜ୍ ସଂକୀର୍ତ୍ତନ ମହାପ୍ରଭୁଙ୍କର କୃପା ଦେଖୁନ୍, ସେ ଆଏଜ୍ ମଞ୍ଚର ଅତିଥି ହେଇକରି ଅଛନ୍, ଆଜିକାର ଏଇ ଆସନ ଅଳଙ୍କୃତ କରିବେ। ମୋର୍ ବହୁତ ବହୁତ ହାର୍ଦ୍ଦିକ ଅଭିନନ୍ଦନ, ସ୍ୱାଗତ। ଯାହା ବି ହଉ, ଆଜି ଆମେ ଇ ଜାଗାରେ ଉପସ୍ଥିତ ଅଛୁଁ, ଆଉ ଆପଣମାନେ ସେ ଆମର୍ ପତ୍ରିକାକେ ଦେଖିକରି ଆସିଛନ୍, ଏଟା ଆମର୍ ବହୁତ ଖୁସିର କଥା, ଆଉ ବହୁତ ଖୁସି ବି ଲାଗୁଛେ। ଆଉ ଆମର୍ ଆଜିକାର ସଭାର ମୁଖ୍ୟ ଉଦ୍ଦେଶ୍ୟ ଯେନ୍ଟା କି ପହଲା ଫାର୍ଷ୍ଟ ଯେ ଆମର୍ ଗୁଟେ ସଂଘର ଗୁଟେ କମିଟି ରହୁ, ଯେନ୍ କମିଟିରେ କି ଆମର୍ ପଶ୍ଚିମ ଓଡ଼ିଶାର ଯେତ୍କି ବି ସଂକୀର୍ତ୍ତନ ଦଲ ଅଛନ୍, ସମସ୍ତେ ଏକତା ହେବେ। ଆଉ ଏକତା ହିଁ ବଳ। ଏକତା ଯେତେବେଲେ ଆମେ ରହେମା, ନିଶ୍ଚିତ ଭାବରେ ଆମେ କିଛି ନା କିଛି କରିପାରମା। ତ ସେଥିର୍ଲାଗି ଆଜି ଇ ସଭା ଡକା ହେଇଛେ। ଲେଡିଜ୍ ପାର୍ଟିକେ ବ୍ୟାନ୍ କରାଯାଉ, ଲେଡିଜ୍ ପାର୍ଟି ଏନ୍ତା କରୁଛନ୍, ସମସ୍ତଙ୍କୁ କୁହାଯାଉଛେ। ତ ଇ ଜିନିଷଟା କାଁ କରି କୁହାଯାଉଛେ? ଇ ଜିନିଷଟା କୁହାଯାଉଛେ ବୋଇଲେ ଲେଡିଜ୍ ପାର୍ଟି କୀର୍ତ୍ତନକେ ଭେସଡ଼ିଆ କରୁଛନ୍। ବହୁତ ଜାଗାରେ କମେଣ୍ଟ ବି ଆସିଛେ, ଆଉ କହୁଛନ୍ ବି। ନାଇଁ, ଭେସଡ଼ିଆ କୀର୍ତ୍ତନ ତ କେନ୍ଟାକେ କୁହାଯିବା, ଯେନ୍ଟା କି କୀର୍ତ୍ତନରେ ନାଇଁନ। ଗୌରାଙ୍ଗ ଜନ୍ମ ହେଲା, ଗୌରାଙ୍ଗ ସନ୍ନ୍ୟାସ ହେଲା, ଆମର୍ ଓଡ଼ିଶୀ ଚମ୍ପୁ ଛାନ୍ଦ ହେଲା, ଇ ଜିନିଷ ମାନେ କୀର୍ତ୍ତନରେ ଯିବାର କଥା। ତାର୍ ସବୁବେଲେ କହୁଛେଁ ଆଉ କହୁଥିଲି ଯେ କୀର୍ତ୍ତନ ଆମର ଲେଡିଜ୍ ମାନଙ୍କୁ ଆଁଖ୍ ଉଠେଇ କରି କିଏ କହି ନାଇଁ ପାରନ୍। ସବୁବେଲେ ମୁଇଁ ସବୁ ଷ୍ଟେଜରେ କହିଛେଁ ଯେ କିଏ ବି ଆମକୁ ଆଁଖ୍ ଉଠେଇ କରି କହି ନାଇଁ ପାରନ୍। କାଁ କରି ବେଲେ ଜଣେକେ କହେଲା ସମସ୍ତଙ୍କୁ କହେଲା ସାଙ୍ଗେ ସମାନ। ଗୁଟେ କୀର୍ତ୍ତନ ଦଲକେ ଯଦି କମେଣ୍ଟ ଆସଲା, ଖରାପ କମେଣ୍ଟ କି ଖରାପ କଥା ଯଦି କିଏ କହେଲା ବେଲେ ଆମର ସମସ୍ତଙ୍କୁ କହେଲା ସାଙ୍ଗେ ସମାନ। ତ ଆମକୁ ନିଶ୍ଚିତ ଭାବରେ ସେ ଜିନିଷକେ ଫରକ ପଡୁଛେ। ଆମେ ଇ ଜିନିଷକେ ଦେଖିକରି ଆମକୁ ଯେନ୍ତା କିଏ କିଛି କହି ନାଇଁ ପାରବେ, ଇ ଜିନିଷକେ ଆଗକେ କେନ୍ତା କରି ଆମେ କୀର୍ତ୍ତନକେ କୀର୍ତ୍ତନ ଭଲିଆ କର୍ମା, ସେ ହିସାବେ ଆମେ ସମସ୍ତେ ଚଲମା। ଆଉ ତାପରେ ଯେନ୍ କଲେକ୍ଟର ନିକେ ଦାବି ପତ୍ର ଦେଇଗଲେ, କଲେକ୍ଟର ନିକେ ଯେତେବେଲେ ବରଗଡ଼ ଦାବି ପତ୍ର ଦେଇଗଲେ, ଇ କଥା ଯେ ଦାବି ପତ୍ର ନାଇଁ ଦେଇକରି ଆମେ ଏନ୍ତା ଗୁଟେ ମିଟିଂଟେ ଡାକା ହେଇଥିତା, ମିଟିଂରେ କୁହା ହେଇଥିତା, ଭଲ୍ ହେଇଥିତା। ତାରପରେ ଆପଣମାନେ ଦେଖୁନ୍, ଯେତେବେଲେ କୀର୍ତ୍ତନ ଆରମ୍ଭ ହଉଛେ, ଆଉ ଇହାଦେ କହୁଛନ୍ କୀର୍ତ୍ତନ, ଆମର ଲେଡିଜ୍ କୀର୍ତ୍ତନରେ ଗୁଟେ ଜିନିଷ ଖରାପ ହେଇଛେ, ସେଟା କାଣା ବଲବେ ବେଲେ ନାଚବାରଟା କହୁଛନ୍। ଇହା ଟିକେ ଦୁଇ ମାନେ ଇଆଡ଼ ସିଆଡ଼ ହିସାବେ ନାଚୁଛନ୍। ସେ ନାଚବାରଟାକେ ଯଦି ଆମେ ଠିକ୍ କଲା, ପିଲା ବି ନାଚୁ, ଟୁକେଲ ବି ନାଚୁ, କିଛି ମତଲବ ନାଇନ। ଟିକେ ଡିସ୍କୋ ଟାଇପର ନାଇଁ ନାଚି, ଟିକେ ଉଦଣ୍ଡ ଟାଇପର ନାଚବା, ଆଉ କିଛି ଭେସଡ଼ିଆ ନାଇନ। ଆଉ ଯେନ୍ ଦୁଇ ତିନିଟା ଗୀତ ଗାଉଛନ୍, ଆମର ସାଥ ନିଭାନା ସାଥିଆ ହେଲା, କି ଆମର ବିନ ତେରେ ଦିଲ ମାନେ ନା, ଆମର ଓହୋରେ ଓହୋରେ, ଏନ୍ତା ଯେନ୍ ଗୀତ ମାନେ ଅଛେ, ଯେନ୍ଟା କି କୀର୍ତ୍ତନର କିଛି ଭାବ ନାଇନ, ଇ ଜିନିଷ ମାନେ ନାଇଁ ଗଲା। ଆମେ ବି ଆଗରୁ ଏନ୍ତା କୀର୍ତ୍ତନ ନି କରୁଥି। ବର୍ତ୍ତମାନ ବି ଯେନ୍ କୀର୍ତ୍ତନ କରୁଛୁଁ, ଏଟାକେ ଭେସଡ଼ାମି କୀର୍ତ୍ତନ ନି କୁହାଯାଏ। ଆମେ ବି ଏଛେନ୍ ଓଡ଼ିଶୀ, ଛାନ୍ଦ, ଚମ୍ପୁ, ସନ୍ନ୍ୟାସ ଗୀତ ଏଛେନ୍ ବି ଗାଉଛୁଁ। ହେଲେ ଲୋକଙ୍କର ଫରମାଇଶ ଯେତେବେଲେ ଆସୁଛେ, ସେଟା ପୂରା କରବାର୍ ଲାଗି ବାଧ୍ୟ। ଲୋକ୍ କହୁଛନ୍, ନାଇଁ, ଆମେ ତମକୁ ଓହରେ ଓହରେ ଦେଖିକରି ଡାକିଛୁଁ। ମୁଇଁ ଗାଇଥିଲି ଓହରେ ଓହରେ, ସାଥ ନିଭାନା ସାଥିଆ ବି ମୁଇଁ ଗାଇଥିଲି। ଯେତେବେଲେ ଲୋକଙ୍କର ଭଲ ପାଇବାର ଯେତେବେଲେ ବଢ଼ିତେ ଗଲା, ଯେତେବେଲେ ଗାଇଥିଲି ସେତେବେଲେ ବହୁତ ଭଲ ପାଇବାର ଦେଲେ। ବର୍ଷେ 1.5 ବର୍ଷ ପରେ ଓହରେ ଓହରେକେ କହିଲେ ଯେ ଏଥିରେ କିଛି ଭାବ ନାଇନ, ଭକ୍ତି ନାଇନ। ନାଇନ, ସତ୍ କଥା, ଭଗବାନଙ୍କର ନାମ ବି ଇଥି ନାଇନ, କୃଷ୍ଣଙ୍କର ନାମ ବି ଇଥି ନା ପଡ଼ବାର୍। ବାକି ସେଟା ଲୋକଙ୍କର ମନୋରଞ୍ଜନ ଲାଗି ସେଟା ମୁଇଁ ଗାଉଥିଲି। ଏବେ ବି ଗୋଟେ ଗୋଟେ ନ ଫରମାଇଶ ଲାଗି ଗାଏସି, ନା ତ ନାଇଁ ଗାଏ। ସମସ୍ତେ ଯେନ୍ ହିସାବେ ଚାଲବେ, ଆମେ ବି ସେ ଧାରା ହିସାବେ ଯିମୁ। ଯେତେବେଲେ ପହଲା ପହଲା 2020-21ରେ ଆମେ ଯେତେବେଲେ କୀର୍ତ୍ତନ କରୁଥିନୁ, ଠିକଡ଼ି ବେଲେ କାଣା ନାଇଁ ଜାନିଥି, ଠିକଡ଼ି ପିଲା, ନାଚନି ଡ୍ୟାନ୍ସର ମାନକେ ଆମେ କାହାକେ ନାଇଁ ଆନଥି। ଆମେ ବି ଦେବକୀ ନାନୀ, ସୁରେନ୍ଦ୍ରୀ ଜାଲ, ଅଞ୍ଜନା ନାନୀ ବହୁତ ଆହୁରି ଅଛନ୍, ଭାନୁମତୀ ସେଠ, ତାଙ୍କର ଇ ନାନୀ ମାନଙ୍କର କୀର୍ତ୍ତନ ଦେଖିକରି ମୁଇଁ ବି ଶିଖିଥିଲି। ତାରପରେ ଆମେ ପିଲାମାନକୁ ଆନଲୁ ଆଉ ଡ୍ୟାନ୍ସର ମାନକୁ ଆନଲୁ। ଆମେ ବି ଆଗରୁ ନାଇଁ ତ ଖାଲି ଖୁଲିଆ ଥିଲେ ଆଉ ମୁଇଁ ଥିଲି। ଏନ୍ତା ଆମେ କୀର୍ତ୍ତନ, ପ୍ରେମ କୀର୍ତ୍ତନ କରୁଥିନୁ, ଭକ୍ତି କୀର୍ତ୍ତନ କରୁଥିନୁ। ଏନ୍ତା ସାଥ ନିଭାନା ସାଥିଆରେ ଓହରେ ଓହରେ ନାଇଁ ଗାଉଥି। ଯେହେତୁ ଲୋକଙ୍କର ଫରମାଇଶ ହିସାବେ ଆଗକେ ବଢ଼ିତେଲ୍ ଗଲା, ହେନ୍ତା ହେତ୍ କରି ଗାଏଲି। ଏବେ ବି ଗୁଟେ ଗୁଟେ ଫରମାଇଶ ଲାଗି ଗାଏସି, ନାଇଁ ତ ନାଇଁ ଗାଉଁ। ସେଟା ମାନକେ ଆମେ ବି ଛାଡ଼ବାର୍ ଲାଗି, ଭୁଲବାର୍ ଲାଗି ଚେଷ୍ଟା କରୁଛୁଁ, ଆଉ ନାଇଁ କରବାର୍ ଏବେ। ଯେନ୍ ହିସାବେ ସମସ୍ତେ ଯିବେ, ସେ ହିସାବେ ଆମେ ବି ଯିମା। ଆର୍ ସମସ୍ତେ ଏକତାରେ ଥିଲେ ଏକା ସବୁ କିଛି ଭଲ୍ ହେଇପାରବା। ସମସ୍ତେ ମିଳିମିଶି କରି ଏନ୍ତା କୀର୍ତ୍ତନ କର୍ମା। ବୋଲ ଭକ୍ତି ମିଶି। ବହୁତ ବହୁତ ଧନ୍ୟବାଦ। ଆଚ୍ଛା, ଯେନ୍ ମାନେ କି ଅଶ୍ଳୀଳ ଭିଡ଼ିଓ ବୋଲି କହୁଥିଲେ, ସେହି ଆଜ୍ଞା ମାନଙ୍କୁ ମାଗୁଛେ ମୁଇଁ ଆନ୍ସର, ଯେ ଅଶ୍ଳୀଳ ଭିଡ଼ିଓ ବୋଇଲେ କାଣା? ତାପରେ ଅଶ୍ଳୀଳ ଭିଡ଼ିଓ କାହାକେ କୁହାଯାଏସି, ସେହି ପ୍ରୁଫଟା ଆମକୁ ଦଉନ୍। ତାପରେ ଆମେ ଯେନ୍ଟା ହେବା ଆମେ ତାକୁ ସରେଣ୍ଡର କରମୁ। ଯଦି ଭିଡ଼ିଓ ଦେଇପାରିଲେ ଆର୍ ଅଶ୍ଳୀଳ ଭିଡ଼ିଓର ଆନ୍ସର ଦେଇପାରିଲେ, ଆମେ ସରେଣ୍ଡର ତାର ସେ କରବା ବାଧ୍ୟ ହେ ଲେଡିଜ୍ ପାର୍ଟି ବାଲେ। ଏଇଟା ମୁଇଁ ଚନ୍ଦନହାଟୀ ମ୍ୟାନେଜର ତରଫରୁ ମୁଇଁ ତାପରେ ଆହ୍ୱାନ ଦଉଛେ ଯେ ଅଶ୍ଳୀଳ ଭିଡ଼ିଓର ଆନ୍ସର ଦଉନ୍। ଆପଣମାନେ ଲେଡିଜ୍ କୀର୍ତ୍ତନକେ ବାରମ୍ବାର ବାରମ୍ବାର ଅପମାନ କରି ଚାଲଲେ। ତ କାଁ କରି କରି ଚାଲଲେ? ଆମର କାହାରିକର ଏକତା ନାଇଁ, ଲେଡିଜ୍ ମାନଙ୍କର ଏକତା ନାଇନ, ତ ସେଥିର୍ଲାଗି ଆମକୁ ମାନଙ୍କୁ ବାରମ୍ବାର କହୁଛନ୍। ଆଉ ଗୋଟେ ପଏଣ୍ଟ କହିବି ସମସ୍ତଙ୍କର ଲାଗି ଯେ ଆମେ ସଂକୀର୍ତ୍ତନ ଯେନ୍ କରୁଛୁଁ, ଭଗବାନଙ୍କର ଉଦ୍ଦେଶ୍ୟରେ କରୁଛୁଁ। କାହାର କେତେ ଭକ୍ତି ଅଛେ, ଆମେ କିଏ କେନ୍ ମାର୍ଗରେ ଅଛେ, ଏ କଥା ମୁଇଁ କହି ନାଇଁ ପାରେ। କିନ୍ତୁ ସଂକୀର୍ତ୍ତନରେ ଯେନ୍ ଆମର ବାଦ ବିବାଦ, ଘିଚାଲପଟା ଗୋଟେ ଯେନ୍ ହଉଛେ, ଇ ଜିନିଷଟା ବି ନାଇଁ ରହବାର କଥା। କାରଣ ଭକ୍ତି ମାର୍ଗରେ କୀର୍ତ୍ତନରେ ତୁଇ ତୁଇ ମୁଇଁ ମୁଇଁ ଜିନିଷ ନୁହେଁ ସେ। କୀର୍ତ୍ତନରେ ତୁଇ ତୁଇ ମୁଇଁ ମୁଇଁ, ମୁଇଁ ବଡ଼ ଜିନିଷ ଚାଲିছে କେବେ। ତାହାକେ ଆକ୍ଷେପ କରବାର ଜିନିଷ ନୁହେଁ ସେ। ଏଟା ଭକ୍ତି ମାର୍ଗର ଜିନିଷ ହେ, ଆମେ ସମସ୍ତେ ବୁଝମୁ। ଆଉ ଇ ଜିନିଷ ଯଦି ବୁଝମା, ଇ ଜିନିଷ ଆମେ ଧରିକି ସଂକୀର୍ତ୍ତନ କରମା, ଇ ଦୁନିଆରେ କୌଣସି ଲୋକ ନାଇଁ ଯେ କି ଆମର ଉପରେ ଆମକୁ ଉଠାବା। ନାନୀ ତ ସବୁ କହି ସାରିଛନ୍, ଆଉ ସେ ଆମକୁ ଠିକ୍ ରାସ୍ତାନେ ନେଇ ଯାଉଛନ୍। ଆଉ ଆମେ ଯେତେ ବି ଇନେ ଅଛୁଁ, ଯେତେ ବି ଗାୟିକା ଅଛୁଁ, ସମସ୍ତଙ୍କୁ ମୋର୍ ତରଫୁ ସମସ୍ତଙ୍କୁ ଏତ୍କି ମୋର୍ ନିବେଦନ କି ଯେ ନାନୀଙ୍କର ଅନୁସାରେ ଚାଲବାର୍ ଲାଗି ଚେଷ୍ଟା କରୁନ୍। ଗୋବିନ୍ଦ ଗୋବିନ୍ଦ ପଦୁଁ ଗଳୁଛି ମକରନ୍ଦ, ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ, ସେ ବ୍ରଜ ନାରୀଙ୍କ ପୟରେ ଇ ମନ ଥାଉ ନିରନ୍ତରେ। କେତେ କେତେ ଜନ୍ମ ପୁଣ୍ୟ ଫଳରେ ଇ ମଣିଷ ଜନ୍ମ ପାଇଛୁଁ। ଇ ମଣିଷ ଜନ୍ମ ପାଇବାର ଲାଗି ଦେବତା ମାନେ ମଧ୍ୟ ଭଗବାନକେ ନିବେଦନ କରିଛନ୍, ପ୍ରଭୁ, ଥରେ ତୁମେ ମତେ ମଣିଷ ଜନ୍ମ ଦିଅ। କାଁ କରି? ଆମେ ତୁମର ନାଁ ଧରି ପାରମୁ, ଆମେ ସେ ହରି ନାମ ଧରି ପାରମୁ ବୋଲିକରି ମଣିଷ ଜନ୍ମ ମାଗିଛନ୍। କିନ୍ତୁ ଆଗକେ ଆଗକେ ଆପଣମାନେ ଆଉ ଟିକେ ଟିକେ, ଆଉ ଟିକେ ଟିକେ ବେଶୀ ବଦନାମ କରୁଛନ୍। ତ ଇ ସବୁ ନାଇଁ ହେବାର କଥା ଆଜ୍ଞା। କାଁ କରି ବେଲେ ମା ହଉଛେ, ନାରୀ ଶକ୍ତି ହଉଛେ ବଡ଼, ଯେନ୍ଟା କି ମା ମାତା କହେସନ୍। ମାକେ ଯଦି ବଦନାମ କଲେ ସଂସାର ବଦନାମ ହେ। ଆପଣମାନେ ହେ କଥାକେ ଟିକେ ବୁଝେଇ କରି ବି କହିପାରିତେ ଯେ କୀର୍ତ୍ତନକେ ଭଲ୍ କରି କରୁନ୍, କୀର୍ତ୍ତନକେ ଟିକେ କୀର୍ତ୍ତନ ହିସାବେ କରୁନ୍। ଆଉ ଇ ଅଶ୍ଳୀଳ କୀର୍ତ୍ତନକେ ବନ୍ଦ କରାଯାଉ, ଲେଡିଜ୍ କୀର୍ତ୍ତନକେ ବ୍ୟାନ୍ କରାଯାଉ, ଇ ସବୁ କହେବାର କିଛି ନାଇଁ ନ। କାହାର କିଛି ମତ ଅଛି? ପଦେ ପଦେ। ହେଟା ସବୁ ଆମେ କୀର୍ତ୍ତନକେ କୀର୍ତ୍ତନ ହିସାବେ କର୍ମା। ଇହାନି ଯେନ୍ ଡିସ୍କୋ ହେଇଯାଉଛେ, ଏ ଡିସ୍କୋ ବନ୍ଦ କରି କରି କୀର୍ତ୍ତନକେ କୀର୍ତ୍ତନ ହିସାବେ କଲେ ବହୁତ ବଢ଼ିଆ ହେତା। ଆଉ ଆମର୍ ମହିଳା କୀର୍ତ୍ତନ ଆଗକେ ଆଗକେ ଯାଇକରି ବହୁତ ନାଁ କମେଇ ପାରତା। ମୁଇଁ ହଉଛେଁ ଗୀତାଞ୍ଜଳି ସାହୁ, ଗାଁ ହଉଛେ ବରିକେଲ। ଆଉ ପିଛିଆ କୀର୍ତ୍ତନ ନାଇଁ କରିକରି, ଆମେ ସମ୍ବଲପୁରୀ ନାଇଁ କରିକରି, ଆମେ ସନ୍ନ୍ୟାସ ହିସାବେ ଯିମା ମାନେ ଆମର କୀର୍ତ୍ତନ ଆଉ ଆଗକେ ବଢ଼ବା। ଜୟ ଭାଇ। ଦେବକୀ ଦିଦି ଯେନ୍ ଯେନ୍ଟା କହିଲେ ସବୁ ଭଲ୍ ହେ। ଆମେ ସମ୍ବଲପୁରିଆ, ସମ୍ବଲପୁରୀ ଗାଏମା, ଲେକିନ୍ ଲିମିଟ୍ ଅଛେ ତାର୍। ଆମେ ଆମକୁ ଯେନ୍ତା ଲେଡିଜ୍ କୀର୍ତ୍ତନକେ ବଦନାମ କରଛନ୍, ଆମକୁ ଯେନ୍ତା ବଦନାମ ନାଇଁ କରବେ, ଆମେ ସେ ରାସ୍ତାରେ ଚାଲମା। ଆମେ ହରି ନାମ ଧରୁଛୁଁ, ଆମେ ଭେସରିଆ ନାଇଁ କରବା, ଲେକିନ୍ ଭେସରିଆ କରୁଛନ୍ ବୋଲି ଯେନ୍ କହୁଛନ୍, ଦାଦା ମାନକୁ ଏତ୍କି ମୁଇଁ କହେମି ଯେ ଆମକୁ ହେନ୍ତା ବୋଲି ବଦନାମ ନାଇଁ କରୁନ୍ ଲେଡିଜ୍ କୀର୍ତ୍ତନକେ। ହାଇ ଫ୍ରେଣ୍ଡସ୍, ମୋର୍ ନାଁ ହେଲା ସ୍ୱପ୍ନେଶ୍ୱରୀ ସାହୁ। ମୁଇଁ ବିଶିପାଲିର କୀର୍ତ୍ତନ ଗାୟିକା। ହରି ନାମକେ ସବୁବେଲେ ଜପୁଥା, ରନ୍ଧା ବଢ଼ା କରୁଥିଲେ ବି ଜପୁଥା, ଖେତ୍କେ ଗଲେ ବି ଜପୁଥା, ସବୁବେଲେ ଜପବାର୍କେ ପଡ଼୍ସି। କିନ୍ତୁ ହରି ନାମକେ ଭୁଲି ନି ହୁଏ। କିନ୍ତୁ ବର୍ତ୍ତମାନ ଯୁଗରେ ଏଇ ଯେନ୍ ଆମର୍ କଳାକାରମାନେ ଯେତେ ଅଛନ୍, କୀର୍ତ୍ତନକେ ଭେସୁଡ଼ିଆ କରି ଦଉଛନ୍। ବହୁତ ପୁରା ସମ୍ବଲପୁରୀ, ଏତେ ସମ୍ବଲପୁରୀ, କଞ୍ଚା ସମ୍ବଲପୁରୀ ନାଇଁ କରବାର୍ କଥା, ଭଲ୍ କରି ଟିକେ କୀର୍ତ୍ତନ କରବାର୍ କଥା, କୀର୍ତ୍ତନ ହିସାବେ ନେବାର୍ କଥା। ତାପରେ ଯାଇକିରି ଆମେ ଏଇ କୀର୍ତ୍ତନ ଜଗତରୁ ଉଦ୍ଧାର ପାଇପାରମା। ଯେନ୍ ବାକି ଆମର୍ ଆଜ୍ଞାମାନେ, ଆମର୍ ଗୁରୁମାନେ ଯେନ୍ ଆମକୁ କମେଣ୍ଟ ମାରିକିରି କହୁଛନ୍, ଯଦି ଆମେ ଭଲ୍ କୀର୍ତ୍ତନଟେ କର୍ମା, ଆମେ ନିଶ୍ଚିତ ଭାବରେ ଆଗକେ ଯାଇପାରମା। ଆଉ ଏତ୍କି କହୁଛେଁ ଯେ ମୁଇଁ ଅନୁରୋଧ କରି କହୁଛେଁ ଭଉଣୀମାନଙ୍କୁ ଯେ ଏଜ୍ ତ ଆମର୍ ଏଇ ମିଟିଂଟା ହେଲା, ଏଇ ମିଟିଂ ନୁ ଟିକେ ସୁଧରବେ, ନିଜେ ଟିକେ ଜାନବେ ଯେ ନାଇଁ କେନ୍ତା କଥା କହିଲେ, ଆମେ ଇନୁ ଟିକେ ସମ୍ବଲପୁରୀ କୀର୍ତ୍ତନକେ ନି କରୁଁ। ବର୍ତ୍ତମାନ ଯେନ୍ ସନ୍ନ୍ୟାସ ଚରିତ୍ର ଅଛେ, ଗୁଟେ ଚରିତ୍ର ହିସାବେ ଆମର ରାମ ଚରିତ୍ର, ଆମର ଚରିତ୍ର, ଏଇ ଚରିତ୍ରମାନଙ୍କୁ ନେଇକରି ଗୁଟେ କୀର୍ତ୍ତନ କର, ତାପରେ ଯାଇକିରି ଆମେ ମୁକ୍ତି ବାଟ ପାଇପାରମା। ଆମେ ଯେତେବେଲେ ଲେଡିଜ୍ କୀର୍ତ୍ତନ ଯାଉଛୁଁ ବୈଠକି, ଦୁଇଟା ଲେଡିଜ୍ ଯାଉଛୁଁ। ଆଚ୍ଛା, ସେ ବି ତ ଗୁଟେ ନାରୀ ଏ, ଆମେ ବି ଗୁଟେ ନାରୀ ହେଉଁ। ଆମେ ନାରୀ ହିଁ ନାରୀର ଶତ୍ରୁ ହେବାର୍ ଲାଗି ଚାହୁଁଛୁଁ। ଏ ଜିନିଷେ କହ। ଆଚ୍ଛା, ମୁଇଁ ଯଦି ତମକୁ କାହାକେ ପୁଟକି ବେଙ୍ଗ, କାହାକେ କାଣା ଯଦି ବଏଲି, ସେ ନାରୀ ଭିତରେ ମୁଇଁ ଯାଉଛେଁ କି ନି ଯାଉଛେଁ? ଦୟାକରି ଭଉଣୀମାନଙ୍କୁ, ମା'ମାନଙ୍କୁ, ସମସ୍ତଙ୍କୁ ବି ଅନୁରୋଧ କରୁଛେଁ ଯେ ଇ କମେଣ୍ଟ ମରାମରି ଗୀତ ବି କିନି ଟିକେ ବନ୍ଦ କରତ ବଏଲେ ମୋର୍ ହିସାବେ ଭଲ୍ ହେତା। ଧନ୍ୟବାଦ। ଫେରିକି ଆସିବ ସତେ ବିତିଲା ଦିନ, ବିତିଲା ଦିନ, ଆଉ କି ପାଇବ ଥରେ, ଆଉ କି ପାଇବ ଥରେ ମଣିଷ। ଭଗବାନ, ତ ଆମେ କିଛି ସବୁ ପୂର୍ବର କଥା ଟିକେ ଭାବି ଭାବି କିଛି କାମ କଲେ ବହୁତ ବଢ଼ିଆ ହେତା ବୋଲି ପ୍ରେମ ଭାଇ। ଆଉ ଆମର ଇ ମା ମାନକୁ ଯେନ୍ ଇଜତ ନଉଛନ୍, ସେ ନୋଟ୍ ବାବଦରେ ଟିକେ କହେବେ, ନୋଟ୍ ମରା ପୁରା ବନ୍ଦ। ତ ଫ୍ରେଣ୍ଡସ୍, ମିଟିଂ ସରଲା। ଆଉ ଇ ମିଟିଂ ଥିଲା କି ଯେନ୍ ପୁରା ଲେଡିଜ୍ କୀର୍ତ୍ତନ ଉପରେ ଯେନ୍ ପ୍ରେସରଟା ପଡୁଥିଲା ନା, ଯେନ୍ଟା କି ଡିସ୍କସ୍ କରଲେ ଆଉ ସେଟା ସଲ୍ଭ କରଲେ। ଏବେ ଇନ ହେଇଗଲାନ କୀର୍ତ୍ତନ ଧାରା, ସଭେ ଆସିକରି ବସିଗଲେନ।